ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଖରା ମାସେ ତ ଆମ୍ ମିଲସି କଞ୍ଚାଟା, ଇଟା ଆମ୍ ଖଟା ବନେଇଛେଁ। ଆସୁନ୍ ଦେଖମା କେନ୍ତା ପ୍ରୋସେସ୍‌ରେ ବନେଇଛେଁ। ଆମ୍‌କେ ଛାଞ୍ଚି କରି ଇଟା ଛୋଟ୍ ଛୋଟ୍ ପିସ୍ କରି କାଟି କରି ନୁନ୍ ହଲ୍ଦି ଦେଇକରି ସିଝେଇ ଦେଇଛେଁ। ଆଉ ସୁରସୋ ଆଉ ମିର୍ଚା ନେଇଛେଁ ଆଉ ତାହାକେ ପେଷ୍ଟଟେ ବନେଇଛେଁ। ଏଥିରେ ଆମକେ ଦରକାର ଗୁଡ଼୍ ଆଉ ଭେରସୁଙ୍ଗା ପତ୍ର, ପଞ୍ଚ ଫୁଟନ୍, କାଶ୍ମୀରୀ ଲାଲ୍ ମିର୍ଚ। ଆଉ ଯେ ରାଗ୍ ଖାଏବା ମିର୍ଚା ପାଉଡର ଦେଲେ ବି ଚଲବା। ଆଉ ପଞ୍ଚ ଫୁଟନ୍ ଆମର୍ ଘରେ ନି ଖାନ୍ ବେଲେ ମୁଇଁ ଜିରା ଆଉ ସୁରସୋ ନେଇଛେଁ। ଆଉ ଗୁଟେ କଡ଼େଇରେ ତେଲ୍ ଦେବେ, ପଞ୍ଚ ଫୁଟନ୍ ଦେଇଦେବେ, ଭେରସୁଙ୍ଗା ପତ୍ର ଦେଇଦେବେ, ଟିକେ ତାହାକେ ଭାଜିଦେବେ। ବାଟି କରି ଯେନ୍ ରଖିଥିବେ ପେଷ୍ଟ, ସେଟା ଦେଇଦେବେ ଆଉ ତାହାକେ ଟିକେ ମିକ୍ସ କରିଦେବେ। ଆଉ ସୁରସୋକେ ବେଶୀ ନି ଭାଜବେ, ସୁରସୋକେ ବେଶୀ ଭାଜଲେ ପିତା ଲାଗ୍ସି, ହେଲେ ଭଲ୍ ନି ଲାଗେନ। ତାପରେ ହେଥିରେ କାଶ୍ମୀରୀ ଲାଲ୍ ମିର୍ଚ ଦେଇଦେବେ ଆଉ ସାଙ୍ଗେ ସାଙ୍ଗେ ଗୁଡ଼୍‌କେ ପକେଇଦେବେ। ଗୁଡ଼୍ ପକେଇଦେଲେ ଆଉ ସୁରସୋ ବେଶୀ ପିତା ନି ଲାଗେନ। ଆଉ ତାହାକେ ମିକ୍ସ କରିଦେବେ। ଗୁଡ଼୍ ଟିକେ ଫୁଟିକରି ବହଲିଆ ହେଇଗଲା ପରେ ଯେନ୍ ସିଝେଇକି ରଖିଥିବେ ଆମ୍‌କେ ଦେଇଦେବେ। ଆଉ ଯଦି ବେଶୀ ଗ୍ରେଭି ଦରକାର୍ ନି ଥିବା, ଆଚାର୍ ଭଲିଆ କରବାର୍ ଥିବା ବେଲେ ପାନି କମ୍ ଦେବେ। ମୁଇଁ ଟିକେ ଗ୍ରେଭି କରବାର୍ ଥିଲା ବେଲେ ପାନି ଟିକେ ଅଧିକା ଦେଇଥିଲି। ଆଉ ମତେ ନୁନ୍ ଟିକେ କମ୍ ଲାଗଲା ଆଉ ଚିନି ବି, ବେଲେ ନୁନ୍ ଆଉ ଚିନି ଟିକେ ଦେଇଦେଇଛେଁ ମୁଇଁ। ଆଉ ତାହାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେବେ। ଫୁଟିଗଲା ପରେ ତାପରେ ରେଡ଼ି ହେଇଗଲା ଆମର୍ ଆମ୍ ଖଟା। ଖାଏବାର୍ ଲାଗି ବହୁତ୍ ଭଲ୍ ଲାଗ୍ସି, ବନେଇ ଦେଖବେ ଏନ୍ତା ପ୍ରୋସେସ୍‌ରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହେଲି, thank you.